Hello friend, welcome to our new vlogs. ଆଉ ଆଜି କାଣା ହେଇଛେ କି ସ୍କୁଟି ଆଣିକରି ଆସିଥିଲି, ଆଉ ସ୍କୁଟିର କିକ୍ଟା ଆପଣମାନେ ଦେଖିପାରୁଥିବେ, କିକ୍ଟା ପୁରାପୁରି ମାନେ ଜାମ୍ ହେଇଯାଇଛେ। ତ ଏତାର ଗୁଟେ ଇଜି ପ୍ରୋସେସ୍ ରହେସି, ଯେନ୍ଟା କି ଆମେ ଟ୍ରାଏ କରି ଦେଖମା କି କାଣା ହେଇଛେ ଯେ। Stay tune. Friends, ଏବେ ମୁଇଁ କିକ୍ର ଯେନ୍ ବକ୍ସ ରହେସି, ବକ୍ସର ସବୁ ବୋଲ୍ଟ ମାନେ ଖୁଲି ଦେଇଛେଁ। ଆଉ ଏବେ ମୁଇଁ ଇଟାକେ ମାନେ ଖୁଲବାକେ ଯାଉଛେଁ, କାଣା ଅସୁବିଧା ହେଇଛେ ଦେଖମା। ଯେନ୍ଟାକି ଆପଣମାନେ ଦେଖିପାରୁଥିବେ, ଫିଲହାଲ ମୁଇଁ ଖୁଲି ଦେଇଛେଁ। ଆଉ ଦେଖୁଁ କାଣା ଅସୁବିଧା ହେଇଛେ ଯେ। ତ ଫିଲହାଲ ଫ୍ରେଣ୍ଡ, ଏଟା ଖୁଲଲା ପରେ ପ୍ରପରଲି ତ ଏଟା ଲକ୍ ଅଛେ। ତ ଏଟା କାଣା ଅସୁବିଧା ହୋଇଛେ ଦେଖମା ଏଟା। ତ ଆପଣ ଦେଖିପାରୁଥିବେ, ଇଟା ଯେନ୍ ଜିନିଷଟା ଅଛେ, ଇଟା ମାନେ ଠିକ୍ ସେ କାମ ନାଇଁ କରବାର୍ ହେଲା। ତ ଇଟାର ଲାଗି ଏଖା ଆମର୍ କିକ୍ଟା ଲକ୍ ହେଇଯାଇଛେ। ତ ଇଟାକେ ଆମେ ଥରେ ଖୁଲି କରି ଇଏ କର୍ମା। ତ ଫ୍ରେଣ୍ଡ ମାନେ, ଫାଇନାଲି ଇଟା ଯେନ୍ଟା ଆମର୍ ଜାମ୍ ହେଇଥିଲା ଆମର୍ ଇଟା, ଆଉ ଇଟାକେ ମାନେ ଯେନ୍ଟାକି ଆପଣମାନେ ଜାନୁଥିବେ, ମୁଇଁ ଏକଲା ଅଛେଁ, ତ ମାନେ ଟୋଟାଲ୍ ଭିଡ଼ିଓ କରବାଟା ମାନେ ନାଇଁ ହେଇପାରଲା। ତ ଯେନ୍ଟା ବି ହେଇଥିଲା ସେଟା ମୁଇଁ ଫିକ୍ସ କରିଦେଇଛେଁ ଖୁଲି କରି। ତ ଫିଲହାଲ ଆଶା କରୁଛେଁ କି ଏବେ ଗାଡ଼ିଟା ଷ୍ଟାର୍ଟ ହେଇଯିବା। ଦେଖୁଁ ଆଗକେ କାଣା ହଉଛେ। ତ ଫ୍ରେଣ୍ଡସ୍, ଫାଇନାଲି ମୁଇଁ ସ୍କୁଟରଟାକେ ମାନେ ଖୁଲି କରି ଠିକ୍ କରି ମାନେ ଲକ୍ କରିଦେଇଛେଁ, ମାନେ ଖୁଲି ଦେଇଛେଁ ଆର୍ ଲଗେଇ ଦେଇଛେଁ। ତ ଦେଖୁଁ କାଣା ହଉଛେ ଯେ। ଆକ୍ଚୁଆଲି ପ୍ରୋବ୍ଲେମ୍ କାଣା କି ଆଜି ଲକଡାଉନ୍, ଆଉ ଯେନ୍ଟାକି ଜାନିଛନ୍ ମାନେ ଶନିବାର, ଆଜି ହଉଛେ ଶନିବାର, ଶନିବାର ଦିନ ଲକଡାଉନ୍, ତ କିଏ ବି ଗ୍ୟାରେଜ୍ ମେକାନିକ୍ ନାଇଁ ମିଲନ୍। ଆଉ ସ୍କୁଟିର ପ୍ରୋବ୍ଲେମ୍ ଏକା ହେନ୍ତା ହେସି, ତ ସେଥିର୍ଲାଗି ମୁଇଁ ଆଗରୁ ଜାନିକରି ଏକା ସ୍କୁଟିରେ ଥିସି, ଆମର୍ ଯେନ୍ ଖୁଲବାର୍ ଲାଗି ଯେନ୍ ପାନା ପେଚ୍ କଟର୍ ଥିସି। ତ ମାନେ ସେ ଜିନିଷ୍ର ଲାଗି ମୁଇଁ ରଖିଥିଲି, ଆଉ ଆଜି ମାନେ ପ୍ରୋବ୍ଲେମ୍ ହେଲା ଏକା ଗାଡ଼ିର। ତ ମାନେ ମୁଇଁ ଖୁଲିକରି ଲଗେଇଛେଁ, ଆଉ ଦେଖୁନ୍ ଫିଲହାଲ କାଣା ହଉଛେ ଯେ, ଷ୍ଟାର୍ଟ କରି କରି ଦେଖମା। ଗାଡ଼ିଟା ଷ୍ଟାର୍ଟ ହେଇଗଲା, thanks two YouTube. ୟୁଟ୍ୟୁବ୍ରେ ଏକା ଦେଖିକରି ବନାଲି। ଆଉ thank you for watching.